ସମସ୍ତଙ୍କେ ଜୁହାର, ମୁଇଁ ହିମାଶ୍ରୀ, ଆପଣମାନକେ ମୋର୍ ଚ୍ୟାନେଲ୍ ରେଡ୍ ବେରୀକେ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ଭଲେ ଥିବେ, ମୁଇଁ ବି ଭଲେ ଅଛେଁ। ତ ଇଟା ଆମେ ସକାଲ ସକାଲ ବାହାରି ଗଲୁ, ଆଉ ମୁଇଁ ହେଲମେଟ୍ ପାସରି ଯାଇଥିଲି, ତ ସୋର୍ କଲି ଫାଇନ୍‌କେ, ଆଉ ମୁଇଁ ସାଙ୍ଗେ ସାଙ୍ଗେ ହେଲମେଟ୍ ଧରିକିରି ପଲେଇ ଆଇଲି। ଇଟା ଗାଡ଼ି ସାପ୍ ଭଲିଆ ନାଇଁ ଚଲାବା। ଏକଲା ଦେଖଲେ ଇ ସାପ୍ ଭଲିଆ ଚଲାସି। ଏକଲା ଦେଖଲେ ସବୁ ଏନ୍ତା କରସି। ବାଟ ଦେଖି ପୁଲିସ ବାଲା ମତେ DL ଦେଇଦେବା। ତ ଆଜି ଆମେ ଯାଉଛୁ ଆମର୍ DL ବନାବାର୍ ଲାଗି। ତ ବହୁତ ଦିନୁ ଆମେ ଆପ୍ଲାଏ କରିଥିଲୁ, ବାକି ନାଇଁ ଆସ୍ଥାଇ। ତ ଆଜି ଆମେ DL ବନାବାର୍ ଲାଗି ଏକା ଯାଇଥିଲୁ। ପେଟ୍ରୋଲ ପମ୍ପ ଠାନେ ଆମେ ଅଟକିଛୁ, ଆଉ ମୋର୍ ଭାଇ ସାଙ୍ଗେ ମୁଇଁ ଆଇଛେଁ। ଆଜି ଆମର୍ DL ବନାବାର ଅଛେ। ତ ଆମେ ପହେଲାରୁ ଲାଇସେନ୍ସ ଲାଗି ଆପ୍ଲାଏ କରିଥିଲୁ, ଆଉ LL ଦୁଇ ତିନି ଥର ଆପ୍ଲାଏ କରିକିରି ତାପରେ ଡେଟ୍ ଯେତେବେଲେ ଦଉଥିଲା, ସେତେବେଲେ କାଁ କାମ ପଡ଼ିଯାଉଥିଲା, ତ ଆମେ ଯାଇ ନାଇଁ ପାରୁଥାଇ। ତ ଏଥର ଭାଇରଟା ଆଉ ମୋରଟା ଏକା ସାଙ୍ଗେ ହେଇଗଲା, ତ DL ବନାବାର ଲାଗି ଯାଉଛେ। ଆଉ କାଣା, ହଁ, ମୋର୍ ତଣ୍ଟି ବସି ଯାଇଛେ, ଥଣ୍ଡା ବହୁତ ଜୋର ହଉଛେ। ଆକ୍ଚୁଆଲି ଏଇଟା ମୋର୍ ଭାଇକେ ହେଇଥିଲା ଭାଇରାଲ ଫିଭର। ତ ସେ କାଁ କରିଛେ, ଆଇଲା ମତେ ବୋଇଲା କି ମତେ ଥଣ୍ଡା ହେଇଛେ। ମୁଇଁ ତାକେ କାଣା ଗୋଟେ କହିଦେଲି ଏନ୍ତା ଯେ ତୁଇ ଜାନିଛୁ କେନ୍ତା ଦରଦ ହଉଛେ, କେନ୍ତା କାଣା ଲାଗୁଛେ ତୁଇ ବୋଇଲା। ଆଉ ଠିକ୍ ଅଛେ, ସେ ମତେ ଯେହେତୁ ଜର ଆନୁଛେ, ତତେ ବି ଏନ୍ତା ଜର ଆନୁ। ଆଇଲା, ମୋର୍ ମୁହେଁ ଛିଙ୍କିଦେଲା ଆଉ ଖାସି ଖୁସା ଦେଲା। ତ ତାରପରେ ମତେ ବହୁତ ଜୋର ଥଣ୍ଡା ଜର ହେଇଗଲା। ଆଉ ଏଇଟା ପେଟ୍ରୋଲ ପମ୍ପରେ ଅଛେ, ସେ ପେଟ୍ରୋଲ ଭର୍ତ୍ତିକିନା ଆଉଛେ। ଆଉ ମୁଇଁ ତ ମୋର୍ ତଣ୍ଟି ଲାଗି ମୁଇଁ କିଛି କହି ବି ନାଇଁ ପାରବାର୍। 2 ଦିନ ପୁରା ହାଲତ ଖରାପ। ଆଉ କିଛି ଏଡିଟିଂ ବି ଭଲସେ କରି ନାଇଁ ପାରୁଥାଇ, ହେଥିଲାଗି ବ୍ଲଗ୍ ମେ ବି ଆପଣଙ୍କୁ ବୋର୍ ଲାଗିଥାଇପାରେ। ବଟ୍ ଆଜି ମୁଇଁ ଚାହୁଁଥିଲି କି ଟିକେ ଆକ୍ଟିଭ ହେଇମି ଆଉ ଟିକେ ଭଲ୍ ଭଲ୍ ବ୍ଲଗ୍ ମାନେ ଆପଣମାନଙ୍କୁ ଦେଖାମି। ଆଉ କାଁ ହଉଛି, ଆମର ଏକ୍ଜାମ୍ ବି ଅଛି, ତ ଏକ୍ଜାମ୍ ଲାଗି ବି ଟିକେ ଟାଇମ୍ ନାଇଁ ମିଲି ପାରବା। ତ ଘରେ ପଢ଼ାପଢ଼ି କରି କରି ବ୍ଲଗ୍ ବନାବେ ବେଲେ ଟିକେ ଟାଇମ୍ ନାଇଁ ହେଇପାରେ। ତ ଭିଡ଼ିଓକେ ଆଜି ଲାଷ୍ଟ ତକ୍ ଦେଖିବେ, ଯଦି ଭିଡ଼ିଓ ଭଲ୍ ଲାଗବା ପ୍ଲିଜ୍ ଲାଇକ୍ ସେୟାର ଟିକେ କରିଦେବେ, ଆଉ ଯେନ୍ମାନେ ନୂଆ ଆସିଛନ୍ ସେ ଚ୍ୟାନେଲ୍କେ ସବସ୍କ୍ରାଇବ୍ ଟିକେ କରିଦେବେ। ଆମର୍ ଭାଇ ଆଇଲାନ, ଆମେ ଯାଉଛୁଁ DL ଲାଗି ବନାବାର୍ ଲାଗି। ଏଇ, ଅଟକୁବେ, ଏଇ, ଏଇ। କାଣା? ଦେଖି ନି ପାରବାର୍? ହଁ, ମୁଇଁ ତ ଇନ ଅଛେଁ, ତୁଇ ତ ହେନେ ଜୁଗିଥିବୁ ବୋଲି। ହଁ, ତୁଇ ତ ମତେ ନାଇଁ ଦେଖିକିନି। ତୋର୍ ଆଁଖି ସାମନାରେ ମୁଇଁ ଠିଆ ହେଇଛେଁ, ତୋତେ ନାଇଁ ଦିଶବାର୍ ବେଲେ କାଁ କର୍ମା ମୁଇଁ? କାଣା? ନାଇଁ ବୁଝି ହେବାର୍। ହଁ, ହଁ। ତ ହେତେବେଲେ ମୋର୍ ଭାଇ ଆଉ ମୁଇଁ ଝଗଡ଼ା ଲାଗୁଥିଲୁ ଯେ ମତେ ଛାଡ଼ିକିରି ପଲେଇ ଆଉଥିଲା ଜାନି ଜାନିକିନା। ମୁଇଁ ତ ମୋର୍ ପହେଲା DL ଟେଷ୍ଟରେ ଫେଲ୍ ହିଁ ହେଇଥିଲି, ଆଉ ସେକେଣ୍ଡ ଟାଇମ୍ ମୋର୍ DL ହେଇଯାଇଥିଲା। ତାରପରେ ଆମର୍ DL ବନା ହେଲା ପରେ ଆମେ ବୈରାସର ପଲେଇ ଆଇଥିଲୁ। ଆଉ ବୈରାସରେ ଆମକେ କିଛି ଖାଇବାରଟା ନେବାର୍ ଥିଲା। ତ ମୁଇଁ ଆପଣମାନକେ ଇନେ ଦେଖାମି, ବୈରାସରର ଚକା ପିଠା ଆଉ ପେଡ଼ା ତ ବହୁତ ହି ଫେମସ୍ ଅଛେ। ଆଉ ବଟ୍ ଇନେ ଚକା ପିଠା ନାଇଁ ଥାଇ, ଯେହେତୁ 11-12 ବାଜି ଯାଇଥିଲାନ। ତ ଇନେ ଖାଲି ପେଡ଼ା ଥିଲା ଯେ ମୁଇଁ ପେଡ଼ା ଦେଖେଉଛେ। ଆଉ ତାଙ୍କ ଦୁକାନର ମାଲପୁଆ ସବୁନୁ ବେଷ୍ଟ ଲାଗ୍ସି। ତ ମୋର୍ ଭାଇ ସାଙ୍ଗେ ଗାଡ଼ିରେ ବସିକିନା ଗଲେ ମୋର୍ ଭାଇ ସବୁବେଲେ ମତେ ଏନ୍ତା ଡରଉଥିସି ନା, ପକେଇଦେମି, ପକେଇଦେମି ବୋଲବା, ଆଉ ହାତ୍ ଛାଡ଼ିଦେବା, ଏନ୍ତା ସବୁ ମତେ ଡରାସି ସବୁବେଲେ। ତାର୍ ସାଙ୍ଗେ ସ୍କୁଟିରେ ଗଲେ କି ବାଇକ୍ରେ ଗଲେ ସବୁବେଲେ ମତେ ଏନ୍ତା ଡରାସି। ତାରପରେ ଆମେ ଘରକେ ପହଞ୍ଚି ଆସିଥିଲୁ। ଆଉ ଆଜି ଭିଡ଼ିଓ ଦେଖବାର୍ ଲାଗି ବହୁତ ବହୁତ thank you ଆପଣମାନକେ।